ଇ ଭୋଲ୍ଟାସର ଏସିରେ ଏନ୍ତା ପାନି ଝରୁଥିଲା ଯେ ମତେ ତ ଏସି କମ୍ ଆର୍ ୱାଟରଫଲ୍ ଜହଁ ଲାଗୁଥିଲା। ତ ଆଜି ଆସିଛୁ ସୋନପୁର ବ୍ଲକ ଛକ ପାଖେ ଯେନ୍ ଅଛେ ସୁଭଦ୍ରା ଶକ୍ତି କେନ୍ଦ୍ର କି। ତ କଷ୍ଟମର କଲ୍ କରି କହିଲେ, "ଭାଇ, ମୋର ଏସିରୁ ପାନି ପଡୁଛେ, କିଛି ଗୁଟେ କର ଯେନ୍ତା କି ପାନି ଆର୍ ନି ପଡବାନ।" ତ ଯେତେବେଲେ ଆସିକରି ଏସି କେ ଦେଖସୁଁ, ପୁରା ଡଷ୍ଟ ଡ୍ରେନ୍ ପାଇପ୍ ବ୍ଲକ୍, ଆରୁ ଫିଲ୍ଟର କେ ଦେଖ, ପୁରା ଡଷ୍ଟ ଗୁଦାମ ଏ। ଆରୁ ଇତାକୁ ୱାଟର ସର୍ଭିସିଂ କରବାକେ ପଡବା ବୋଲେ ଇନଡୋର ସବୁ କ୍ୟାବିନେଟ୍ କେ ଖୋଲି ଦେସୁଁ ଆରୁ ଜେଟ୍ ପମ୍ପ କେ ବି ରେଡି କରିଦେସୁଁ। ତାପରେ ଏସିରେ ପାନି ମାରିକି ପୁରା କୁଲିଂ କଏଲ୍ କେ ପୁରା କ୍ଲିନ୍ କରିଦେସୁଁ। ହେତକର ଇନଡୋର କ୍ୟାବିନେଟ୍ ସବୁ କେ ବି ପାନି ମାରିକି କ୍ଲିନ୍ କରିଦେସୁଁ। ଆରୁ ଗୁଟେ କ୍ୱାର୍ଟର ବି ଏସି ଲାଗିଥିସି ବୋଲେ ଇଟା କମ୍ କୁଲିଂ କରୁଛେ ବୋଲୁଥିସନ୍। ଆର୍ ଇଟା ବି ଆମର ଭୋଲ୍ଟାସର ଏସି ବୋଲେ ପହଲା ଫ୍ରଣ୍ଟ ପ୍ୟାନେଲ୍ କେ ଖୋଲିକରି ଦେଖୁଁ ଯେ ଦେଖ କେନ୍ତା ଡଷ୍ଟ ହେଇଛେ ଯେ। ତ ଇ ଏସିର ବି ସବୁ ଇନଡୋର କ୍ୟାବିନେଟ୍ କେ ଖୋଲି ଦେସୁଁ ଆର୍ ପାନି ମାରିକରି ପୁରା ଇନଡୋର କଏଲ୍ କେ ପୁରା କ୍ଲିନ୍ କରିଦେସୁଁ। ତାପରେ ଇତାର ବି ଇନଡୋର କ୍ୟାବିନେଟ୍ କେ ସବୁକେ ପାନି ମାରିକରି ପୁରା କ୍ଲିନ୍ କରିଦେସୁଁ। ତାପରେ ଦୁଇଟା ଆଉଟଡୋର କେ ଗୁଟେ ସାଙ୍ଗେ ପାନି ମାରିକରି କଣ୍ଡେନ୍ସର ଉପରେ ଯେତେ ମଇଲା ଥିସି ସବୁକେ ପୁରା କ୍ଲିନ୍ କରିଦେସୁଁ। ଇନଡୋର ଆଉଟଡୋର ଦୁଇଟା ହାତର କ୍ଲିନ୍ ହେଇ ସାରିଲା ପରେ ହେତୁର ଆମର ଇନଡୋର କ୍ୟାବିନେଟ୍ ସବୁକେ ଲଗେଇ ଦେସୁଁ ଆର୍ ଏସି କେ ଅନ୍ କରିଦେସୁଁ। ତାପରେ ହେତୁର ଆମର କୁଲିଂ ଟା ପୁରା ଏକଦମ ମସ୍ତ କୁଲିଂ କରୁଥିସି। ସର୍ଭିସିଂ ପରେ ଏସି କହେସି, "ଧନ୍ୟବାଦ ଭାଇ, ଏବେ ମୁଇଁ ଫେର୍ ଆଗର ଏନ୍ତା ଥଣ୍ଡା ହାୱା ଦେବି।" ଯଦି ଆପଣମାନଙ୍କର ଏସିରୁ ବି ପାନି ପଡୁଛେ ବୋଇଲେ ଇଗ୍ନୋର ନି କର, ଟାଇମରେ ସର୍ଭିସିଂ କରିଦିଅ।